ତ ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ତ ଫାଇନାଲି ଆମର୍ IRB OSAPର ଏକ୍ଜାମ୍ ସରିଯାଇଛେ, ତ ସେଟା ମୁଇଁ ବି ଦେଇଥିନି। ତ ଆଜି ସବୁ ଫୁଲ୍ ରିଭ୍ୟୁ କର୍ମା, କାଣା କେନ୍ତା ହେଇଥିଲା। ମୋର୍ ଏକ୍ଜାମ୍ ଥିଲା ଏ 17 ତାରିଖ, ଯେନ୍ଟାକି ଆମର୍ ଥାର୍ଡ଼ ସିଫ୍ଟରେ ଥିଲା। ତ କାଣା ହେଇଛେ, କାଣା ନି, ସବୁ ଡିଟେଲ୍ସ ବତାମି, କେତେ ଆଟେମ୍ପ୍ଟ କରିଥିନି ଆଉ କେତେଟା ବେଲେ କେତେ ମାର୍କ ଆସିପାରେ, ସେ ହିସାବେ ଆମେ କଟ୍ ଅଫ୍ ବି ଆନାଲିସିସ୍ କର୍ମା। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଆଉ ଯଦି ଫେର୍ ଚ୍ୟାନେଲ୍କେ ନୂଆ ଆସିଛନ୍ ତ ସବସ୍କ୍ରାଇବ୍ କରିଦେବେ। ତ ଆଗକେ ବି ଯେନ୍ତା ଆପଣ ଆମର୍ ORB SAP ଯେନ୍ତା ଯେତେ ବି ଡିଟେଲ୍ସ ଆଗକେ ଆସ୍ବା, ସବୁ ସୂଚନା ଆମେ ପ୍ରଦାନ କର୍ମା। ତ ଭିଡ଼ିଓକୁ ଲାଷ୍ଟ ତକ୍ ଦେଖୁନ୍। ତ ମୁଇଁ ଏକ୍ଜାମ୍ ଦେଇଥିନି 17 ତାରିଖ, ଥାର୍ଡ଼ ସିଫ୍ଟ ଥିଲା। ବେଲେ ମୁଇଁ ପଢ଼ାପଢ଼ି ବି ବେଲେ ଆଗରୁ ହେନ୍ତା କରୁଥିନି, ଯେନ୍ତାକି ଆପଣ ଫାୟାରମ୍ୟାନ୍ରୁ ମୁଇଁ ବେଲେ ତାର୍ ଆଗରୁ ହେନ୍ତା ପ୍ରିପାରେସନ୍ କରୁଥିନି। ବେଲେ ଫାୟାରମ୍ୟାନ୍ ତ ହେତେ ଭଲ୍ ନି ହେଇଥି, ସେଟା ପହେଲା ପହେଲା ଆସିଥିନି କମ୍ପିଟେଟିଭ୍ ଏକ୍ଜାମ୍ ପ୍ରିପେୟାର କରବାର୍ ଲାଗି। ବେଲେ ଫରେଷ୍ଟ ଗାର୍ଡ଼ରେ ଟିକେ ଭଲ୍ ଭାଲ୍ ହେଇଥିଲା। ବେଲେ ସେଥିରେ ତ ଆପଣ ଯେନ୍ତାକି ଜାଣିଥିବେ, ସେଥିର ଫିଜିକାଲ୍ ଡେଟ୍ ତ ନି ଆସ୍ବାର୍ ତା ସେଟା, ବାକି ମୋର୍ଟା ଫିଜିକାଲ୍ ଲିଷ୍ଟରେ ନି ଆସି, ସେଟା ଯାହା ବି ହେଇଥିଲା ଠିକ୍ ହେଇଥିଲା, ସେଟା ଛାଡ଼ୁନ୍। ବାକି ଇହାଦେ IRB OSAP କେତେ କଟ୍ ଅଫ୍ ଯିବା, କାଣା କରିବା, ସବୁ ବେଲେ କମେଣ୍ଟ କରିଛନ୍, ତ ସବୁ ଡିଟେଲ୍ସ ଜାଣ୍ମା। ତ ମୁଇଁ ପାଖାପାଖି ମୋର୍ ଏକ୍ଜାମ୍ ରିଭ୍ୟୁ କହୁଛେଁ, ମୁଇଁ 70 ଆଟେଣ୍ଡ କରିଛେଁ। ବେଲେ ସେଥିରୁ କେତେ 10-15ଟା ଭୁଲ୍ ବି ହେଇପାରେ, ବେଲେ ହେ 55ରୁ 60 ଭିତରେ ମୋର୍ଟା ରହିପାରେ। ବେଲେ କାଣା ଥିଲା, ଆପଣ ଯଦି 17 ତାରିଖ ଯେ ଯେ ଥିବେ ଜାଣିଥିବେ, ତ ସବୁ ସିଫ୍ଟରେ ତ ଆପଣଙ୍କର GK ଆଉ ଯେନ୍ଟା କମ୍ପ୍ୟୁଟର, ସେଟା ପୁରା ହାର୍ଡ଼ ହିଁ ରହୁଛେ। ଯେତେ ବି ସିଫ୍ଟ ହେଇଛେ, 7ରୁ ଯେ ଆମର୍ 18 ତାରିଖ ତକ୍ ହେଇଛେ, ବେଲେ ସବୁ ସିଫ୍ଟରେ GK ଆଉ ଯେନ୍ଟାକି ଇଂଲିଶ ପୁରା ହାର୍ଡ଼ ରହୁଛେ। ବେଲେ ଯେତେ ବି ମାର୍କ ଗେନ୍ ହେବା, ବେଲେ ସେ ସବଜେକ୍ଟ ହଉଛେ, ଗୁଟେ ହଉଛେ ଆପଣଙ୍କର ରିଜନିଂ ଆଉ ମ୍ୟାଥ୍। ବାକି ଓଡ଼ିଆ ଆଉ ଇଂଲିଶ ବି ଟିକେ ଡିଫିକଲ୍ଟ ଆସିଥିଲା ଆମର୍ ସିଫ୍ଟରେ। ବେଲେ ଯେନ୍ ଯେନ୍ ବି 17 ତାରିଖ ସିଫ୍ଟ ଦେଇଛନ୍, ଇ ଥାର୍ଡ଼ ସିଫ୍ଟ, ତ କମେଣ୍ଟ କରବେ କେନ୍ତା ଥିଲା ଯେ। ମତେ ତ ଓଡ଼ିଆ ବି ଟିକେ ହାର୍ଡ଼ ଲାଗଲା କି, ବେଲେ କିଛିଟା ଯେନ୍ ଯେନ୍ଟା ପୁରା ଗୁଟେ ପୁରା ୱାର୍ଡ଼ ମାନେ ଯେନ୍ଟା ଆସିଥିଲା, ପୁରା କେଭେ ଯେନ୍ଟା ନାଇଁ ପଢ଼ଲାଟା, ସେନ୍ତା ୱାର୍ଡ଼ ବି ପଲେଇ ଆସିଥିଲା। ବେଲେ ବେଶୀ ଆଟେମ୍ପ୍ଟ ନାଇଁ କରି ହେଲା, ବାକି କାଏଁ ବେଲେ ମାଇନସ୍ ମାର୍କ ବି ଅଛି, ବେଲେ ହେନ୍ତା ଠିକ୍ ଠାକ୍ ଆଟେମ୍ପ୍ଟ ହେଇଛେ, ଦେଖୁଁ କାଣା ଯିବା। ତ ବହୁତ ଲୋକ୍ ତ କହୁଛନ୍ କି କିଏ 80ଟା କରିଦେଇଛେଁ, କିଏ 90ଟା କରିଦେଇଛେଁ କହୁଛନ୍, ବେଲେ ସେଟା ଠିକ୍ ହେ, ବାକି ଯେନ୍ ଆପଣଙ୍କର ଆନ୍ସର୍ କି ଆସ୍ବା, ସେତେବେଲେ ଜଣା ପଡ଼ବା। କାଏଁ ଯେ ବେଲେ ଏଥି ମାଇନସ୍ ମାର୍କିଂ ବି ଅଛେ, ବେଲେ ହେନ୍ତା ଢାପା ମାରିଦେଲେ ବି ନି ହୁଏ, ବେଲେ କଟ୍ ଅଫ୍ ମାନେ କମ୍ ବି ହେଇପାରେ। କାଏଁ ଯେ ବେଲେ ଏଇଟା ପୁରା ବାଟାଲିୟନ୍ ୱାଇଜ୍ ଯିବା, ସିଫ୍ଟ ୱାଇଜ୍ ନର୍ମାଲାଇଜେସନ୍ ହେବା। ତ ମୋର୍ ଫରେଷ୍ଟ ଗାର୍ଡ଼ ହିସାବରେ ମୁଇଁ ଯେନ୍ଟା ଯାଇଥିନି ଏକ୍ସପିରିଏନ୍ସ, ସେ ହିସାବେ ମୁଇଁ ବେଶୀ ମାଇନସ୍ ନାଇଁ କରବାକେ ଚାହେନି। କାଏଁ ଯେ ବେଲେ କି ଏଇଟା ପରସେଣ୍ଟାଇଲ୍ ହିସାବେ ହେବା, ପରସେଣ୍ଟେଜ୍ ହିସାବେ ନି ହୁଏ, ଠିକ୍ ଅଛେ। ତ ସେ ହିସାବେ ମୋର୍ଟା 55ରୁ ହେନ୍ତା 50 ଭିତରେ ହେଇପାରେ, ଦେଖୁଁ କାଣା ହଉଛେ। ତ ଭିଡ଼ିଓକେ ଯଦି ଫେର୍ ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍। ତ ଆଗକେ ବି ଯେନ୍ ଯେନ୍ ଅପଡ଼େଟ୍ ଆସ୍ବା, ସେଟା ଆଗକେ ଜଣାମା। ତ ଧନ୍ୟବାଦ, ନମସ୍କାର।